guys, welcome back to my vlog. ତ ଆଜି ଆମେ ଦେଖି ଯାଇଛୁଁ PWD ର, ମାନେ ବିଶ୍ୱକର୍ମା ପୂଜା। ତ ଚାଲ, ବିନା ଦେର କରିକିନା ଷ୍ଟାର୍ଟ କର୍ମା ଯୋ, ଆଉ ତମକୁ ମାନଙ୍କୁ ବି ଦେଖାଉଛେଁ PWD ନୁ ବିଶ୍ୱକର୍ମା ପୂଜା କେନ୍ତା ହେସି ଯେ। ତ ଚାଲ ଯିମା ଭିତରକେ ଆଉ ଦେଖାମି ତମକୁ। ହେ ମୋର୍ ଦିଲ୍ ଉଡ଼ିକିନା ଗଲା ଲେଖେ ଲାଗୁଛେ। ତ ଗାଇସ୍, ଦେଖୁଛ କେତେ ସୁନ୍ଦର କରି ସଜେଇ ଦେଇଛନ୍, ଏ ମସ୍ତ ଦିଖୁଛେ ନା? ଏ ଫଟୋ ହେମା ଇନୁ। ସୋ ଗାଇସ୍, ଦେଖି ପାରୁଥିବ, ଇଟା ଆମର କାଣା PWD ର ଏ, କେତେ ସୁନ୍ଦର କରିଛେ ଆଉ କେତେ ସୁନ୍ଦର ଦିଖୁଛେ। ଲାଇଟ୍ ମାନେ ବି କେନ୍ତା ଲଗା ହେଇଛେ ଦେଖି ପାରୁଥିବ, ଦେଖ। ତ ଚାଲ ଯିମା। ତ ଦେଖ, ଇଟା ଏତେ ସୁନ୍ଦର ଅଛେ ଆଉ ଭିତରଟା ବି ତମକୁ ମାନଙ୍କୁ ଦେଖାମି। ତ ଦେଖ, କେତେ ସୁନ୍ଦର ଅଛେ। ତ ଗାଇସ୍, ଦେଖୁଥିବ, ଏଠାନେ କେତେ ଭିଡ଼ ଅଛନ୍ ଆଉ ବହୁତ ସୁନ୍ଦର ଲାଗୁଛେ। ମତେ ତ ପରଫେକ୍ଟ ଲାଗଲା ଏଠାନରଟା। ତ ତମକେ ମାନକେ କେନ୍ତା ଲାଗୁଛେ ଯେ କମେଣ୍ଟ କରବ, ଲାଇକ୍ କରବ, ସବସ୍କ୍ରାଇବ୍ କରବ, ଫଲୋ କରବ। ମୋର ବ୍ଲଗ୍ ସବେ କେବେ ଦେଖୁଛନ୍ ଖାଲି। ଚପଲ ପିନ୍ଧି ପିନ୍ଧି ପଲେଇ ଆଉଛନ୍। ତ ଗାଇସ୍, ଏଇଟା ଦେଖ, ଆମର୍ ରାମ ସୀତା ବନେଇଛନ୍, ଆଉ ଇଟା ରାଧା କୃଷ୍ଣ ବନେଇଛନ୍, ଆଉ ଇଟା ଆମର୍ ବିଶ୍ୱକର୍ମା ବାବା, ଆଉ ଇଆଡ଼େ ବେଷ୍ଟ ଫ୍ରେଣ୍ଡ ମିଲିଗଲେ ନା, ହାତ ଧରିକିନା ଯାଉଛନ୍। କେତେ ବରଷ ହେଲାନ ସାଙ୍ଗ ହେବାର? ହାଁ? କେତେ ବରଷ ହଉଛି ସାଙ୍ଗ ହେବାର ବୋଲୁଛେ? ନାନୀ ଭଉଣୀ ଆମେ। ନାନୀ ଭଉଣୀ? ଏତେ ପ୍ୟାର ଅଛେ ନାନୀ ଭଉଣୀ ଭିତରେ? ନାନୀ ଭଉଣୀ ଭିତରେ। କିଏ ବଡ଼, କିଏ ସାନ? ସେ ବଡ଼। ଆପଣ ବଡ଼। ଆଉ ଆପଣ ସାନ? ସାନ। ଦେଖୁଛ କେତେ ପ୍ୟାର ଦି ଜଣ ମାନେ କରୁଛନ୍। Thank you. ଆମର ଭିଡିଓ ସୁଟ୍ କରୁଛୁ। ମୁଇଁ ଅନୁଗୁଳରୁ ଆଇଛି। କେନୁ? ମୁଇଁ ଅନୁଗୁଳରୁ ଆଇଛି। ଗାଇସ୍, ଦେଖଲ, ଏଠାନଟା କେତେ ସୁନ୍ଦର କରିକିନା କରିଛନ୍, ମତେ ବହୁତ ଭଲ ଲାଗଲା। ଆମର ଗାଡ଼ି କାହିଁ ଗଲା? କିଏ ଗେମ୍ କରିଦେଲା କି? ହଁ, ଅଛି। ଏନୁ ଅଛି ଆମର ଗାଡ଼ି। ତ ଗାଇସ୍, ଭିଡିଓ ଯଦି ଭଲ ଲାଗଲା ବେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବ। ଆଜିର ବ୍ଲଗ୍ ଏତ୍କି ଲାଗି, ମିଲମା ଫିର୍ ନେକ୍ସଟ ବ୍ଲଗ୍ ଥି। ଟାଟା।